ଇଟା ହେଲା ମୋର୍ ବ୍ଲଗ୍ ନମ୍ବର 2। ଆଜ୍ ଥିସି ଆମର୍ ଟିଟଲାଗଡ଼ର ଘଟାଶୁନି ଯାତ୍ରା ବେଲେ ଆମେ ସବୁ ଗୁଟେନେ ଜୁଟ୍ ହେସୁଁ ଆର୍ ଇଟା ଯାଏସୁଁ ଘଟାଶୁନି ଦେଖବାର୍ ଲାଗି। ତାର୍ ପରେ ବାଟେ ଆମର୍ ମୋବାଇଲଟା ଗୁଟେ ଖରାପ୍ ହେଇଥିସି, ତ ମୋବାଇଲ ଦୁକାନେ ଟିକେ ଅଟକି ଦେସୁଁ, କାଏଁ ଯେ ସେ ମୋବାଇଲକେ ସଜାବାକେ ଦେବାର୍ ଲାଗି। ମୋବାଇଲକେ ଯେତେବେଲେ ଆମେ ସଜାବାକେ ଦେସୁଁ, ତ ସଜେଇ ଦେସନ୍ ମୋବାଇଲ ବାଲା। ତାର୍ ପରେ ପେଟ୍ ଟିକେ ଗୁବଡ଼ି ଯାଏସି ହୋ, ସେଥିର୍ ଲାଗି ସେ ସୋଡ଼ା ନାଇକେଁ, ସୋଡ଼ା ଗୁଟେ ଯେନ୍ ମିଲସି, ପେଟ୍ ଟିକେ କିଲୋରେସି ପିଇଲେ, ସେଟା ଟିକେ ମୁଇଁ ପିଇ ଦେସି। ପିଇ ଦେଇ ସାରଲା ପରେ ଗୁଟେ ଗାଡ଼ିନ ଆମେ ଯାଏସୁଁ ଚାଏର୍ ଜଣ, ସବକେ ବସ ବୋଲସନ୍ ଆମେ ଗୁଟେ ଗାଡ଼ିନ। ଦେଖୁନ୍, ଇଟା ଗୁଟେ ଗାଡ଼ିନ ବସିଦେନୁ ଆର୍ ଚାଲ ନ ବଇନି। ଦେଖୁ ତ, ତାପରେ ଆମେ ଚାରଟା ଲୋକ୍ ବସିଛୁଁ। ଇଟା ଯାଉଛୁଁ ଏବେ ଆମେ ଟିଟଲାଗଡ଼ ହାଟପଦାନ ଅଛେ ଘଟାଶୁନି ମା ମନ୍ଦିର୍, ସେନକେ ଯାଉଛୁଁ ଯାତ୍ରା ଦେଖି। ତାର୍ ପରେ ଆମେ ତଲେ ନାଇଁ ଯାଉଁ ପାଏ ଯେ ବେଲେ ବ୍ରିଜ୍ ଉପରେ ଯାଏସୁଁ, କାଏଁ ଯେ ତଲେ ଥିସି ଯେନ୍ଟା କି ଖବଡ଼ ଡବଡ଼ ବେଲେ ଯିବାରେ ଟିକେ ଅବସ୍ଥା ଲାଗ୍ସି ବେଲେ ଆମେ ଡାଇରେକ୍ଟ ପଲାସୁଁ ବ୍ରିଜ୍ ଉପରକେ। ଆର୍ ଦେଖ, ଇଟା ବ୍ରିଜ୍ ଉପରେ ଆମେ ଯାଉଛୁଁ। ଦେଖୁ ତ କେତେ ନି କେତେ ସେ ବ୍ରିଜ୍ ବି ଲମ୍ବା ଅଛେ ଯେ ଯାଇ ଯାଇ ଆମକେ ବି ଅଥା ଲାଗ୍ସି। ଆର୍ ଦେଖୁ ତ କେତେ କେତେ ମଜା ଜିନିଷ୍ ସେ ବ୍ରିଜ୍ ଉପରେ, ଲୋକ୍ ବି କେତେ ନି କେତେ ଦେଖୁଛ। ଆଜି ଘଟାଶୁନି ଯାତ୍ରା ଲାଗି ଲୋକ୍ କେତେ ଭିଡ଼ ଅଛନ୍। ଦେଖ, ଇଟା ସବୁ ଦେଖୁଛନ୍ ପୁରା। ଦେଖ, ଟିକେ ଦେଖୁ ତ ଖାଲି କେତେ ଦୂର୍ ଅଛେ ସେ ଲମ୍ବା ବ୍ରିଜ୍‌ଟା କି ଆମେ ବି ଯାଇ ଯାଇ କରି ହଇରାଣ ହେଉଛୁଁ। ଦେଖୁ ତ ଇଟା। ତାର୍ ପରେ ଦେଖ, ଆମେ ଯାଏସୁଁ, ଏବେ ଆସ୍ବାନ, ଆମର୍ ବ୍ରିଜ୍ ସରିଯିବାନ। ଇଟା ଚାର୍ ଚକିଆ ଗାଡ଼ିଟେ ହୋ, ଆଗକେ ବଢ଼ାମି ବୋଲଥିସି ଗାଡ଼ି, ଆର୍ ଗାଡ଼ି ଛେକି ଦେସି କିନି, ତାର୍ ପଛେ ପଛେ ଖୁଡ଼େ ଦୂର୍ ଯାଏସୁଁ। କାଏଁ ଯେ ବୋଇଲେ ଗାଡ଼ି ବଡ଼ଟା ଟିକେ ଡର୍ ଲାଗ୍ସି, ଆମର୍ଟା ତ ଦୁଇ ଚକିଆ ଗାଡ଼ି। ତ ତାର୍ ପରେ ଆଗକେ ଟିକେ ଆମେ ଓଭରଟେକ୍ କରି କରି ଭାଗି ଯାଏସୁଁ। ଓଭରଟେକ୍ କରି କରି ଭାଗି ଗଲା ପରେ ଦେଖ, ଏବେ ଯେନ୍ଟା କି ଆମେ ବ୍ରିଜ୍ ଉପରକେ ଇଟା ହେଇଯିବାନ, ଆର୍ ସେ ଗାଡ଼ି ଆଗକେ ବଢ଼ି ଯାଏସି। ତାର୍ ପରେ ଦେଖ, ଆମେ ଏବେ ବ୍ରିଜ୍‌ର ତଲକେ ଟିକେ ଉତରିମାନୁ, ଏବେ ବ୍ରିଜ୍ ପହଞ୍ଚି ସାରଲାନ। ଆମେ ଏଟା ବ୍ରିଜ୍‌ରେ ପୁରା ପଲେଇ ଆଏସୁଁ। ମିନିମମ୍ ବି ଆମକୁ 2ରୁ 4 ମିନିଟ୍ ତକ୍ ଲାଗି ଯାଇଥିସି ଗାଡ଼ିରେ ବ୍ରିଜ୍‌ରେ ଡେଗବା ଲାଗି। ତାର୍ ପରେ ଏବେ ଆମେ ସେ ମା ଘଟାଶୁନି ମନ୍ଦିର୍ ପାଖ୍କେ ଯିମା ବେଲେ ବ୍ରିଜ୍ ଉପରୁ ତଲକେ ଉତରିମା ଆର୍ ଯିମା। ଚାଲ, ମୁଇଁ ତମକେ ଦେଖେଇ ଦଉଛେଁ ବ୍ରିଜ୍‌କେ ଉତରିବାଟା ବି। ଦେଖ। ଦେଖ, ତଲକେ ତଲ୍, ତଲକେ ତଲ୍ ଆମେ ପଲଉଛୁଁ। ଇଟା ପୁରା ବ୍ରିଜ୍ ନାଇଁ କହନ ଯେତେ ଲମ୍ବା ଅଛେ ଯେ ଆମେ ଗୁଟେ ଗାଡ଼ି ଥି ଚାଏର୍ ଜଣ ଲଥେଇ ଦଉଛୁଁ। ଏବେ ଦେଖବ, ମୁଇଁ କହେସି କାଏଁ ଯେ ଯେନ୍ କ୍ୟାମେରାମେନ୍ ଆମର୍ ଅଛେ, କ୍ୟାମେରା ଧରିଛେ, ତମର୍ ତମର୍ ଖାଲି ଦେଖୁଛେ, ମକେ ବି ଟିକେ ଦେଖ ହୋ ବୋଲସି, କାଏଁ ଯେ ଗାଡ଼ିଟା ମୁଇଁ ଚଲଉଥିସି। ଦେଖ, ଏବେ ଚାଏର୍ଟା ଲୋକ୍ ପୁରା ଆମେ ଗୁଟେ ଗାଡ଼ି ଥି ଲଥେଇ ଦେସୁଁ, କାଏଁ ଯେ ଚାଏର୍ ଲୋକ୍ ନାଇଁ ଦିଶବାର୍ ଯେ ତମେ ଠକୁଛ ବୋଲଛ କାଏଁ। ଦେଖ, ଚାଏର୍ ଲୋକ୍ ପୁରା ଗୁଟେ ଗାଡ଼ି ଥି ଲଥେଇ ହଉଛୁଁ, ମୁଇଁ ଗାଡ଼ି ଚଲଉଛେଁ। ଆର୍ ଏବେ ଯେନ୍ଟା କି ଆମର୍ ବ୍ରିଜ୍‌ଟା ସରିଯିବା, ଏବେ ଆମେ ଉତରିମୁ ତଲକେ। କାଏଁ ଯେ ଇଆଡ଼େ ଟିକେ ସାଇଡ୍ କାଟବାର୍ ଥିସି, ଖାଇ ଆଡ଼େ ଉତରିବାର୍ ଅଛେ ବଏଲେ, ମୁଇଁ କହେସି ପଛଆଡ଼େ ବସ୍ଲା ଲୋକ୍‌କେ ହାତ୍ ମାର ବୋଲିକରି, ସେମାନେ ହାତ୍ ମାରସନ୍। ହାତ୍ ମାରଲା ପରେ ଦେଖ, ଆମେ ଏବେ ତଲକେ ଉତରିମୁ। ଇଟା ଦେଖ, ତଲକେ ଉତରୁଛୁଁ। ଏବେ ଇ ଖାଇ ସାଇଡ୍ ଯେନ୍ ଦିଶୁଛେ, ଲୋକମାନେ ଆସୁଛନ୍, ଇ ସାଇଡ୍‌ରେ ଆମେ ଯିମୁ। ଦେଖ, ଦେଖୁ ତ, ଇଆଡ଼େ ଦେଖ, ଗାଡ଼ି ଗୁଟେ ଅଛେ ସେ ଆଡ଼ୁ ଚାଏର୍ ଚକିଆ। ତାପରେ ଆମେ ସାଇଡ୍ କାଟନୁ। ଏବେ ଆମେ ପହଞ୍ଚି ଯାଉଛୁଁ ଇଟା ହାଟପଦାକେ। ହାଟପଦାରେ ଯେନ୍ଟା କି ମା ଘଟାଶୁନି ମନ୍ଦିର୍ ଅଛେ, ସେନ ଘଟାଶୁନି ଯାତ୍ରା ଆଜି ଅଛେ ବେଲେ ଘଟାଶୁନି ଯାତ୍ରା ଦେଖି ଯାଉଛୁଁ, ତ ସେଥିର୍ଲାଗି ଆମେ ପହଞ୍ଚି ଯାଉଛୁଁ। ଦେଖ, ଲୋକମାନେ କେନ୍ତା ଆଉଛନ୍ ଯାଉଛନ୍ ଯେ ଇଟା ହେଉଛନ୍ ସବୁ। ଆଜି ଯାତ୍ରା ଲାଗି ପୁରା ଭିଡ଼୍ ଭାଡ଼୍ ଚାଲିଛେ ଟିଟଲାଗଡ଼େ। ତାର୍ ପରେ ଦେଖ, ଏବେ ଯେନ୍ଟା କି ଆମର୍ ଭିଡ଼ିଓଟା ସରବା, ମୁଇଁ ଆଉ ତମକୁ ନେକ୍ସଟ ଭିଡ଼ିଓରେ, ନେକ୍ସଟ ବ୍ଲଗ୍‌ରେ ଆନିକରି ଆଉଛେଁ ଯେ ମା ଘଟାଶୁନି ଯାତ୍ରାରେ କେତେଟା ପ୍ରୋଗ୍ରାମ୍ ଥିଲା, କେନ୍ତା କେନ୍ତା ଲୋକ୍ ଆସିଥିଲେ, ନାଚବା ଲୋକ୍, ଡେଗବା ଲୋକ୍, ଗାଏବା ଲୋକ୍ ମାନେ ସବୁ ମୁଇଁ ତମକେ ଦେଖାମି। କାଏଁ ଯେ ଇଆଗେ ଲୋକ୍ ଟିକେ ବେଶୀ ଭିଡ଼୍ ଥିସନ୍ ବେଲେ ମୁଇଁ କହେସି ମୋବାଇଲକେ ବନ୍ଦ କରିଦେନ ବୋ ଆର୍ ନାଇଁ ଦେଖାନ, କ୍ୟାମେରା ନାଇଁ ଅନ୍ କରନ ବୋଲିକରି। ଦେଖ, ଇଟା ହେଉଛେ ହାଟପଦାର ଓଭର ବ୍ରିଜ୍ ତଲକେ ଆମେ ପହଞ୍ଚିସୁଁ। ଓଭର ବ୍ରିଜ୍, ଯେନ୍ ବ୍ରିଜ୍‌ଟା ଦେଖୁଛ, ହେ ବ୍ରିଜ୍ ଉପରେ ଆଇନୁ, ଆର୍ ଇଟା ଆମେ ତଲେ ତଲେ ଏବେକା ଯାଉଛୁଁ କିନ୍ଦରି କରି। ଦେଖ, ଇଟା ରଙ୍ଗ ବିରଙ୍ଗ କେତେ ପ୍ରକାର କୃଷ୍ଣ ରାଧା ସାପ୍ ମାନେ କାଟା ହେଇଛେ, ଚେରେ ମାନେ କାଟା ହେଇଛେ ଖମା ଖମାକେ। ଦେଖ, ଏବେ ଆମେ ପହଞ୍ଚିମୁ। ଇଟା ହେଉଛେ ମା ଲକ୍ଷ୍ମୀର ଫଟୋ ଗୁଟେ ଅଛେ। ଇଟା ହେଉଛେ, ଦେଖ, ନେତାଜୀ ଗୁଟେ ଅଛେ। ଏବେ ଆମେ ପହଞ୍ଚିଛୁଁ। ଏବେ ମୋବାଇଲଟାକେ ଆମେ ବନ୍ଦ କରୁଛୁଁ। ନେକ୍ସଟ ଭିଡ଼ିଓରେ ମୁଇଁ ତମକେ ଦେଖଉଛେଁ, ନେକ୍ସଟ ବ୍ଲଗ୍‌ରେ ଯାତ୍ରାର ଭିଡ଼ିଓ।